ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ୱେଲକମ୍ କରୁଛେଁ ଆପଣମାନକେ ଫିର୍ ସେ ଗୁଟେ ନୂଆ ବ୍ଲଗ୍ ଥି। I Hope କି ମା ଠାକୁରାନୀ ସମଲେଇ କୃପାରୁ ସବୁ ଲୋକ୍ ଭଲରେ ଥିବ। ଆଜିକା ଆମେ କର୍ମା କରଡି ପାର୍ଟି। ତ କରଡି ତ ଜାନିଥିବ, ତରକାରୀ ଖାଇଥିବ, କରଡି ତରକାରୀ। ତ ବ୍ଲଗ୍ ସାଙ୍ଗେ ବନିଥ, ଆନି ଯାଉଛୁ ଆମେ କରଡି ଏବେ। ତ ଆଗକାକେ ତମକେ ଦେଖଉଛେ କାଣା କରୁଛୁ କାଣା ନାଇଁ। ସୋ ଗାଇସ୍, ଏବେ କରଡି ଆନଲୁ ଫାଇନାଲି। ଇତାକେ ନିକଉଛୁଁ ଆଉ ସଫା କରୁଛୁଁ ଆଉ ଟିକେ ଟିକେ କରି କାଟାକୁଟି କରମୁ। ମୁଇଁ ତ କେବେ ନାଇଁ ଜାନି, ଆଉ ଇଟା ଫାର୍ଷ୍ଟ ଟାଇମ୍ କାଟୁଛେଁ, ଆଉ କେନ୍ତା କାଟୁଛେଁ କମେଣ୍ଟରେ କହେବ। ତ ଇଟା କାଟାକୁଟି କର୍ମା ଆଉ ରାନ୍ଧମା। ତ ଦେଖି ପାରୁଥିବ, କରଡି ଆମର୍ ଆଡ଼େ ହେଇଛେ। ତ ମୁଇଁ ଭାବଲି କି କରଡି ଟିକେ ବନେଇ ଦେଖୁଁ, କେନ୍ତା ଲାଗ୍ବା କରଡି ତରକାରୀ, ସବଜି, ଯେନ୍ଟା କି ଆମେ ସବଜି କହେସୁଁ। ତମର୍ ଆଡ଼େ କାଣା କହେସ ଟିକେ କମେଣ୍ଟରେ କହେବ। ତ ବ୍ଲଗ୍ ସାଙ୍ଗେ ବନିଥ, ଆଗକାକେ ତମକେ ଦେଖଉଛେଁ। ଏଇଟା ମୁଇଁ କରଡି କାଟମି ଆଉ ଟିକେ ସଫା କରମି ଯେନ୍ ଜାଗାନେ ରାନ୍ଧମି। ତ ବ୍ଲଗ୍ ସାଙ୍ଗେ ବନିଥ, ଆଗକାକେ ତମକେ ଦେଖଉଛେଁ। ଗାଇସ୍, କରଡିକେ କାଟିଦେଲି ମୁଇଁ, ଆଉ ଇଟା ସଫାସୁଫି କରମି ଆଉ ରାନ୍ଧମି ଇନେ। ତ ମୋର୍ ସାଙ୍ଗେ ମୋର୍ ଭାଇ ବି ଅଛେ, ତ ମତେ ହେଲ୍ପ କରୁଛେ, ଦୁଇ ଲୋକ୍ ମିଶିକରି ରାନ୍ଧମୁ। ତ ଇଟା ଦେଖ, ମୁଇଁ ସଫା କରୁଛେ କେନ୍ତା। ତ ଗାଇସ୍, ଫାଇନାଲି ଜୁଇ ଜୁଆ ଜଲେଇ କରି ରେଡ଼ି କଲୁନ ଆଉ ଏବେ ରାନ୍ଧମୁ। ମୋର୍ ଭାଇ ଦେଖି ପାରୁଥିବ, ଜୁଇ ଜଲଉଛେ ପଛଆଡ଼େ, ଆଉ ରାନ୍ଧମୁ ଆଉ ରେଡ଼ି କଲୁନ ସବୁ। ତ ବ୍ଲଗ୍ ସାଙ୍ଗେ ବନିଥ, ଆଗକାକେ ତମକେ ଦେଖଉଛେ କାଣା କରୁଛୁ କାଣା ନାଇଁ। ତ ଇଟା ଦେଖିପାରୁଥିବ ମୁଇଁ କେନ୍ତା ରାନ୍ଧୁଛେଁ, ଆଉ କେବେ ବି ନାଇଁ ରାନ୍ଧବା, ଇଟା ମୁଇଁ ଫାର୍ଷ୍ଟ ଟାଇମ୍ ରାନ୍ଧୁଛେଁ। ଆଉ କେନ୍ତା ଲାଗ୍ବା ତମକେ ଯେ ମୁଇଁ କହି ନାଇଁ ପାରେ। ତ ଯଦି ଭଲ୍ ରାନ୍ଧୁଛେଁ ବୋଲେ କମେଣ୍ଟରେ କୁହ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କର। ନୂଆରେ ଚ୍ୟାନେଲ୍ରେ ବ୍ଲଗ୍ ଦେଖୁଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲ। ତ ଚାଲ, କଣ୍ଟିନ୍ୟୁ ବ୍ଲଗ୍ ଦେଖ ଆଉ ମଜା କର। ତ ଗାଇସ୍, ଫାଇନାଲି ଆମର୍ କଡି ତୁନ୍ ବନିଗଲା ଆଉ ଏବେ ଖାଇମୁ। ତ ବ୍ଲଗ୍ ସାଙ୍ଗେ ବନିଥ, କେନ୍ତା କରି ଖାଇମୁ, କାଣା କରମୁ, ତ ତମକେ ଦେଖଉଛୁଁ। ତ ଗାଇସ୍, ଫାଇନାଲି ଆମେ କଡି ତରକାରୀ ତୁନ୍, ଯେନ୍ତା କି ଆମେ କହିସୁଁ ତୁନ୍, ତମେ କାଣା କହୁଥିବ ତରକାରୀ। ତ ଆମେ ବନେଇଦେନୁ, ଆଉ ଇଟା ଯାଉଛୁଁ ଫଲସା ପତର୍ ତୁଲବାର୍ କାଜି। ଫଲସା ପତର୍ରେ ଖାଇମୁ, ଟିକେ ମଜା ଲାଗ୍ବା। ଆଉ ଘରକେ ନେଇ ଯାଉନ, ଆମର୍ ପଛ୍ ଆଡ଼େ ଘର୍ ଅଛେ, ଆମେ ଯେନ୍ତା କି ଆମର୍ ବାର୍ ଆଡ଼କେ ଆସି କରି ଇଟା ରାନ୍ଧିଥିଲୁ। ତ ଚାଲ ଦେଖଉଛେ ତମକେ କେନ୍ତା ଥିସି ଫଲସା ପତର୍। ତ ଆମେ ତୁଲମୁ, ବ୍ୟାକ୍ କ୍ୟାମେରାରେ ତମକେ ଦେଖଉଛେ। ତ ଗାଇସ୍, ଦେଖି ପାରୁଥିବ ମୋର୍ ଭାଇ ଏବେ ତୁଲୁଛେ ଫଲସା ପତର୍। ତୁଲି ତୁଲା କରି ଧୁଆ ଧୁଇ କରମୁ ପତର୍କେ ଆଉ ଖାଇମୁ। ତ ତମକେ ବି କହେମୁ କେନ୍ତା ଲାଗ୍ବା ଯେ। ଫାର୍ଷ୍ଟ ଟାଇମ୍ ବନେଇଛୁଁ କଡି ତୁନ୍ ଆମେ। ଘରେ ବନାଲାଟା ଖାଇଛୁଁ ଫାଇନାଲି, ଏଟା ତ ଆମେ ନିଜେ ବନଉଛୁଁ, ଯେନ୍ତା କି ଭାବ କେନ୍ତା ଥିବା ନିଜେ ବନାଲାଟା। ତ ଚଲ୍ ଯିମା। ତ ଦେଖେଇ ଦେ ଟିକେ ଫଲସା ପତର୍। ଦେଖ ଦୋସ୍ତ। ଗାଇସ୍, ଇଟା ଦେଖି ପାରୁଥିବ ଫଲସା ପତର୍, ଯେନ୍ଟା କି ବଡ଼ ବଡ଼ ପତର୍ ଅଛେ, ଆଉ ଇଆଡ଼େ ଅଛେ, ଦେଖି ପାରୁଥିବ ଏନ୍ତା, ଆଉ ଇ ଗଛ୍ ଉପରେ ବି ଅଛେ, ଦେଖି ପାରୁଥିବ। ତ ଟେଷ୍ଟି ଗାଇସ୍ ପୁରା। ମୁଇଁ ବନେଇଛେଁ, ମୁଇଁ ଖାଉଛେଁ। ଆର୍ ମୋର୍ ଭାଇ ବି, ତମକେ ଦେଖେଇଦେମି। ତ ଗାଇସ୍, ଫାଇନାଲି ଆମେ ରାନ୍ଧି ରୁନ୍ଧା କରି ଖାଇ ଖୁଆ କରି ଯାଉଛୁ ନା ଘରକେ। ତ ଚାଲ ମିଶମା, ତମକେ ଆଗକେ କେ ଦେଖଉଛେ କାଣା କାଣା କରୁଛୁଁ, ଆଉ ବ୍ଲଗ୍ କେନ୍ତା ଅଛେ ଯେ କମେଣ୍ଟରେ କହେବ। ଦେଖି ପାରୁଥିବ, ପୁରାପୁରି ଖାଇଲୁ ଆଉ ଯାଉଛୁଁ। ତ ଗାଇସ୍, ଆଉ ବ୍ଲଗ୍କେ ମୁଇଁ ଆଉ କଣ୍ଟିନ୍ୟୁ ନାଇଁ କରିନ, ଘରକେ ଆସଲି। ଯଦି ବି ବ୍ଲଗ୍ ଭଲ୍ ଲାଗିଥିବ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଇ ବ୍ଲଗ୍ରେ ଏତ୍କି ଥିଲା, ଆଉ ଦିଲ୍ ସେ କମେଣ୍ଟ କରବ। ତ ମିଶମା ଚାલો ଆଉ ଗୁଟେ ନେକ୍ସଟ ବ୍ଲଗ୍ରେ ଫିର୍ ଥରେ।